ଆଜି ମୁଇଁ ମୋର୍ କିଚେନରେ ବନେଇଛେଁ ଲୌକିର ମଞ୍ଚୁରିୟନ। ବହୁତ ହେଲ୍ଦି ଏଇଟା ଆଉ ବହୁତ ଟେଷ୍ଟି ବି। ଆପଣମାନେ ସମସ୍ତେ ବନାବେ। ଦେଖୁନ୍, ବହୁତ ସୁନ୍ଦର ତାର କଲର, ତାର ଟେକ୍ସଚର ବହୁତ ସୁନ୍ଦର ହେଇଛେ। ଯେତ୍କି ସୁନ୍ଦର ଦିଶୁଛେ, ସେତ୍କି ସୁନ୍ଦର ତାର ଟେଷ୍ଟ ବି। ଦେଖୁନ୍, ମୋର୍ ଭିଡିଓ ଚାଲୁନ୍ ଦେଖମା, ଆଉ କେନ୍ତା କରି ମୁଇଁ ବନଉଛେଁ, କାଣା କାଣା ପ୍ରୋସେସରେ ବନେଇଛେଁ ଯେ ଭିଡିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ ଆପଣମାନେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ଏତେବେଲ୍ ତକ୍ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି, ମୋର୍ ଚ୍ୟାନେଲ୍‌ରେ କନେକ୍ଟ ରହବାର୍ ଲାଗି ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ବାବାଙ୍କର କୃପାରୁ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଦୀପା ହୋମ୍ ଫୁଡ୍ ରେସିପି ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୋର୍ନୁ ବଡ଼ ଯେନ୍ମାନେ ଦେଖୁଛନ୍, ସେମାନକେ ମୋର୍ ଜୁହାର, ଆଉ ମୋର୍ନୁ ସାନ୍ ଯେନ୍ମାନେ ଦେଖୁଛନ୍, ସେମାନକେ ମୋର୍ ବହୁତ ସାରା ପ୍ୟାର। ଯେନ୍ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଜୁଡ଼ିଛନ୍, ନୂଆ ସବସ୍କ୍ରାଇବର, ସେମାନକେ ମୋର୍ ଚ୍ୟାନେଲ୍‌ରେ ହାର୍ଟିଲି ୱେଲକମ୍। ଆଉ ଯେନ୍ମାନେ ଭିଡିଓ ଦେଖୁଛନ୍, ଲାଇକ୍ କରୁଛନ୍, କମେଣ୍ଟ କରୁଛନ୍, ସେୟାର କରୁଛନ୍, ସେମାନକେ ବହୁତ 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 ଧନ୍ୟବାଦ। ଚାଲୁନ୍, ଆଜି ମୋର୍ କିଚେନରେ ବନାମା ଗୁଟେ ବହୁତ ହି ହେଲ୍ଦି ରେସିପିଟେ। ସେଟା ହଉଛେ ଲୌକିର ମଞ୍ଚୁରିୟନ। ଅବଭିୟସଲି ଆମେ କ୍ୟାବେଜରେ ବନାସୁଁ, ପତ୍ରକୋବିରେ, ଆଉ ସବୁ ଭେଜିଟେବୁଲରେ ବନାସୁଁ ପ୍ରାୟ ପତ୍ରକୋବିରେ ମିଶେଇକିନା। କିନ୍ତୁ ଆଜି ମୁଇଁ ବନେଇଛେ ଲୌକିର। ଲୌକିକେ ବହୁତ ଲୋକ୍ ଖାଇବାର୍ ଲାଗି ପସନ୍ଦ ନାଇଁ କରନ୍, ସେଥିର୍ ଲାଗି ଏନ୍ତା କରି ବନାବେ, ଦେଖିବେ ସମସ୍ତେ ପସନ୍ଦ କରବେ। ଚାଲୁନ୍ ଭିଡିଓ ଦେଖମା, କାଣା କାଣା ମୁଇଁ ନେଇଛେ, କେନ୍ତା କରି ବନଉଛେ ଯେ। ଆଜି ଆମେ ବନାମା ଲୌକିର ମଞ୍ଚୁରିୟନ, ଲାଉର ମଞ୍ଚୁରିୟନ। ସହଜେ ସମସ୍ତେ ଲାଉକେ ପସନ୍ଦ ନାଇଁ କରନ୍ ନା, ହେଥିର୍ ଲାଗି ଏନ୍ତା କରି ବନାବେ, ଦେଖିବେ ସମସ୍ତେ ପସନ୍ଦ କରବେ। ସେଥିର୍ ଲାଗି ମୁଇଁ ଇଟା ଲାଉକେ କୁରି ଦେଇଛେଁ, ଆଉ ତାର ପାଣିକେ କାଢ଼ି ଦେଇଛେଁ। ଇ ପାଣିକେ ବି ଆମେ ନାଇଁ ଫିକୁ, ଏଥିରେ ଦେଇଦେମା। ଆଉ ଇଟା କର୍ନଫ୍ଲୋର ନେଇଛେଁ ଟିକେ, ମଇଦା ଟିକେ ନେଇଛେଁ, ଆଉ ଇଟା ଗାଜର ଟିକେ କୁରିକିନା ରଖିଛେଁ, କ୍ୟାପ୍ସିକମ୍ ଆଉ ପିଆଜ କାଟିକିନା ରଖିଛେଁ, ଆଉ ଇଟା ସବୁ ଶୁଖା ମସଲା ଦେମା ସେଥିରେ। ଠିକ୍ ଅଛେ, ଚାଲୁନ୍ ଦେଖମା ମୁଇଁ କେନ୍ତା କରି ତାର ବଲ୍ ବନାବାର ଲାଗି ରେଡି କରୁଛେଁ ଯେ। ଏବେ ଆମେ ଫାର୍ଷ୍ଟ ଇନ ଲୌକିକେ ଯେନ୍ କରିଥିମା ଦେଇଦେମା। ବେଶୀ ପୁରା ନାଇଁ ଚିପବେ, ବେଶୀ ଚିପି ଦେଲେ ବି ଭଲ୍ ନାଇଁ ଲାଗେ। ମିଡିୟମ ଟିକେ ଟିକେ ପାଣି ପାଣି ହେଇଥିବା ଆଉ ଚିପି ଦେବେ। ତାପରେ ଏଥିରେ ଆମେ ଟିକେ ହେଲ୍ଦି କରବାର୍ ଲାଗି ଗାଜର କୁରିକିନା ଦେଇଦେମା ଆଉ କ୍ୟାପ୍ସିକମ୍‌କେ ଦେଇଦେମା। ତାପରେ ଏଥିରେ ଚିଲି ପାଉଡର ଟିକେ, ହଳଦୀ ଟିକେ ଆଉ ଟେଷ୍ଟ ଅନୁସାରେ ଲୁଣ ଦେଇଦେମା। ତାପରେ ଅଦା ରସୁଣର ପେଷ୍ଟ ଟିକେ ବି ଦେଇଦେମା ଆମେ। ଅଦା ରସୁଣର ପେଷ୍ଟଟା ଅପସନାଲ ହେ, ବାକି ଏଥିରେ ଟେଷ୍ଟ ଭଲ୍ ଆଇସି, ହେଥିର୍ ଲାଗି ଦେଇଛେଁ ମୁଇଁ। ତାପରେ ଏଥିରେ 3 ସ୍ପୁନ୍ ମଇଦା ଦେଇଦେମା। ଆଉ 3 ସ୍ପୁନ୍ କର୍ନଫ୍ଲୋର ପାଉଡର ଦେଇଦେମା। ଆଉ ଏଟାକେ ଭଲ୍ କରି ମିକ୍ସ କର୍ମା। ଆମକେ ଏଥିରେ ପାଣି ଦେବାକେ ନାଇଁ ପଡ଼େ, ଯେହେତୁ ଲୌକିରେ ପାଣି ବାହାରସି, ହେଥିର୍ ଲାଗି ପାଣିର ଜରୁରତ ନାଇଁ ପଡ଼େ। ଏବେ ଏଟାକେ ଭଲ୍ କରି ମିକ୍ସ କରିଦେମା। ଆପଣମାନେ ଚାହିଁଲେ ଗାଜର ଆଉ କ୍ୟାପ୍ସିକମ୍ ଦେବେ, ନାହେଲେ ତ ଖାଲି ଲୌକିର କରବେ ବେଲେ ବି ଚଲବା। ଭଲ୍ କରି ଏଟାକେ ମିକ୍ସ କରିଦେମା। ତାପରେ ଏଟାକେ ହାତେ ଏନ୍ତା କରି ବଲ୍ କରିଦେମା। ଦେଖୁନ୍, ଏନ୍ତା କରି ଛୋଟ ଛୋଟ ବଲ୍ କରିଦେବେ। ବେଶୀ ବଡ଼ ବଡ଼ ନାଇଁ କରୁଁ କି ବେଶୀ ଛୋଟ ଛୋଟ ବି ନାଇଁ କରୁଁ, ମିଡ଼ିୟମ୍ ସାଇଜ୍ କର୍ମା ଆମେ। ଏନ୍ତା କରି ସବୁକେ ବଲ୍ କରିଦେମା। ଦେଖୁନ୍, ଏନ୍ତା କରି ବଲ୍ ମାନେ ବନେଇଦେବେ ଆଉ ଏଟାକେ ଛାଣମା ଆମେ ଏବେ। ଏବେ ତେଲ ବସେଇକିନା ମୁଇଁ ଗରମ କଲିନ କଡ଼େଇ, ଏଥିରେ ଛାଣିଦେମା ଏଇଟା ମାନକେ। ସବୁକେ ଛାଣିଦେମା। ଦୁହି ସାଇଡ୍ ପୁରା ବ୍ରାଉନ୍ କଲର୍ ହେବାର୍ ତକ୍। ବେଶୀ ନାଇଁ ପକଉଁ ଆମେ, ବେଶୀ ପକାଲେ ଲଟକି ଯିବା। କମ୍ କମ୍ କରି ଛାଣମା। ଏବେ ଦେଖମା ଆମର୍ କେନ୍ତା ହେଲାନ ଯେ ବରାଟା, ଲୌକିର ବରା। ଏନ୍ତା କରି ଉଲ୍ଟେଇ ଦେମା। ମିଡ଼ିୟମ୍ ଫ୍ଲେମ୍ରେ ଏଟାକେ କରବେ, କାଁ ହେଲା ଯେ କି ଭିତରେ ନାଇଁ ହେଲେ କଞ୍ଚା ରହିଯିବା, ହାଇରେ କରିଦେବେ ବେଲେ। ଏନ୍ତା କରି ଉଲ୍ଟେଇ ଦେମା ଆଉ ଦୁଇ ସାଇଡ୍ ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ଛାଣିଦେମା। ଏବେ ଆମର୍ ଇଟା ହେଇଗଲାନ, ଇଟାକେ କାଢ଼ିଦେମା। ବେଶୀ ବି ପୁରା ଡିପ୍ ଫ୍ରାଏ ନାଇଁ କରବେ, ନାଇଁ ହେଲେ ପକୁଡ଼ି ବାଗି ହାର୍ଡ ହେଇଯିବା। ତାପରେ ବାକି ଯେନ୍ ଥିବା ସେଟାକେ ବି ଛାଣିଦେମା। ଟିକେ ରହିଗଲେ ଲୌକିରୁ ପାଣି ବାହାରସି ନା, ହେଥିର୍ ଲାଗି ଟିକେ ପେଚକା ପେଚକା ହେଇଯାଇଛେ। ଏଟାକେ ଆଉ ଥରେ ହାତେ ନେଇକିନା ଏନ୍ତା ଗୋଲ ଗୋଲ କରିଦେମା ଆଉ ଛାଣିଦେମା। ସବୁକେ ଏନ୍ତା କରି ଧୀରେ ଧୀରେ କିନା ଛାଣିଦେମା ଆମେ। ଦେଖୁନ୍, ଏନ୍ତା କରି ମୁଇଁ ସବୁକେ ଛାଣି ଦେଇଛେଁ। ଏବେ ଆମେ ତାର୍ ମଞ୍ଚୁରିଆନ୍ ବନାମା। ଏବେ ପ୍ୟାନ୍ ବସାଲା ଆମେ, ଏଥିରେ ତେଲ ପକେଇଦେମା। ଆଉ ତେଲକେ ଭଲ୍ କରି ଗରମ ହେବାକେ ଦେମା। ଏବେ ଆମର୍ ତେଲ ଗରମ ହେଇଗଲାନ। ଏଥିରେ ମୁଇଁ ରସୁଣ କାଟିକିନା ରଖିଛେଁ, ରସୁଣ ଟିକେ ବେଶୀ ଦେବେ। ପକେଇଦେମା। ଆଉ ଟିକେ ଏଟାକେ ତାର୍ ସ୍ମେଲ୍ ଆଏବାର୍ ତକ୍ ଭାଜିଦେମା। ପୁରା ଲାଲ୍ ବି ନାଇଁ କରବେ, ଜଷ୍ଟ ସ୍ମେଲ୍ ଆଏବା। ତାପରେ ଏଥିରେ ମୁଇଁ ପିଆଜ କାଟିଛେଁ, ପିଆଜକେ ବି ପକେଇଦେମା। ଆଉ କଞ୍ଚା ଲଙ୍କା ଦୁଇଟା ବି କାଟିଛେଁ। ଆପଣମାନେ ରାଗ ଆଉ ଲୁଣଟା ସବୁବେଲେ ଆପଣଙ୍କର ହିସାବରେ କରବେ। ଏବେ ଏଟାକେ ଟିକେ ଭାଜିଦେମା। ଟିକେ ଜଷ୍ଟ ଭାଜି ହେଇଗଲା ପରେ ଏଥିରେ କ୍ୟାପ୍ସିକମ୍ ଯେନ୍ କାଟିକିନା ରଖିଛୁଁ, ସେଟାକେ ବି ପକେଇଦେମା। ଆଉ ଭଲ୍ କରି ସବୁକେ ଭାଜମା। ଏବେ ଆମର୍ ପିଆଜ ଆଉ କ୍ୟାପ୍ସିକମ୍ ଭାଜି ହେଇଗଲାନ। ଇ ଫ୍ଲେମ୍କେ ପୁରା ଲୋ କରିଦେମା। ଆଉ ଲୁଣ ଟିକେ ବାଗିର୍ ଦେମା, ମିର୍ଚା ପାଉଡର ଟିକେ ବାଗିର୍ ଦେମା, ହଲ୍ଦି ପାଉଡର ବି ଟିକେ ବାଗିର୍ ଦେମା। ତାପରେ ଏଥିରେ ସୋୟା ସସ୍ ଟିକେ ବାଗିର୍ ଦେମା, 1 ସ୍ପୁନ୍ ବାଗିର୍। ଭିନେଗାର ବି 1 ସ୍ପୁନ୍ ବାଗିର୍ ଦେମା, ପୁରା ଡାର୍କ ଭିନେଗାର ଏଟା। ସରି, ପହେଲା ଭିନେଗାର ଦେଲି ମୁଇଁ, ତାପରେ ଏଟା ସୋୟା ସସ୍। ତାପରେ ଚିଲି ସସ୍ ଦେଇଦେମା। ରେଡ୍ ଚିଲି ସସ୍ ଥିଲେ ବି ଦେଇପାରବେ ଆପଣମାନେ। ଚିଲିଟା ଆପଣମାନେ ଆପଣଙ୍କର ହିସାବରେ ଦେବେ। ମୁଇଁ ବାରମ୍ବାର କହୁଛେଁ, ଲୁଣ ଆଉ ରାଗଟା ଆପଣ ଆପଣଙ୍କର ହିସାବରେ କରବେ। ତାପରେ ଏଥିରେ ଟିକେ ସେଜୱାନ୍ ସସ୍ ଦେଇଦେମା। ସେଜୱାନ୍ ସସ୍ ଦେବେ ବେଲେ ତାର ଫ୍ଲେଭରଟା ବହୁତ ବଢ଼ିଆ ଆଏସି। ଆଉ ଲାଷ୍ଟରେ ଆମେ ସବୁ ରାଗକେ ଟିକେ ଆଡଜଷ୍ଟ କରବାର୍ ଲାଗି ଆମେ ଏଥିରେ ଟମାଟୋ କେଚପ୍ ପକାମା। ଆଉ ଭଲ୍ କରି ସବୁ ସସ୍‌କେ ମିକ୍ସ କର୍ମା। ଆଉ ଲାଷ୍ଟରେ ଯେନ୍ ପାଣି ନେଇଛୁ, ଯେନ୍ ଲୌକିର ପାଣି ଆମର ବଚିଥିଲା, ସେଥିରେ ଆମେ କର୍ଣ୍ଣଫ୍ଲୋର ପାଉଡର ଟିକେ ଦେଇକିନା ତାର ମିକ୍ସଚର ତିଆରି କରି, ତାର ତିଆରି କର୍ମା ଘୋର। ଭଲ୍ କରି ଇଟାକେ ବି ଆମେ ନାଇଁ ଫିକୁ, ଇ ପାଣି ତ ବେଶୀ ଭିଟାମିନ୍ ନା, ଫିକି ଦେମା ବେଲେ ଆଉ କାଣା ରହେଲା? ଏବେ ଟିକେ ବାଗିର୍ ପାଣି ପହେଲା ପକେଇ ଦେଇକିନା ସସ୍‌କେ ଟିକେ ଫୁଟବାକେ ଦେମା ଆମେ। କାଣା ଯେ କି ସସ୍‌ର ବି ସ୍ମେଲ୍ ରହିଗଲେ ଭଲ୍ ନାଇଁ ଲାଗେ। ଦେଖୁନ୍ କେତେ ସୁନ୍ଦର କଲର୍ ଆସିଛେ ଆମର୍। ଏବେ ଏଥିରେ ଆମେ ସବୁ ବଲ୍ସକେ ପକେଇଦେମା। ବହୁତ ସଫ୍ଟ ହେଇଛେ, ଦେଖୁନ୍ ଲୌକିଟା ବହୁତ ସଫ୍ଟ ହେସି। ଆଉ ଏଟାକେ ସ୍ଲୋଲି ଆମେ ମିକ୍ସ କର୍ମା। ଯଦି ଡ୍ରାଏ ଖାଇବେ ବେଲେ ତ ଡ୍ରାଏରେ ଏକା ରଖିଦେବେ ଏତ୍କିରେ। ଆଉ ଯଦି ଟିକେ ରୁଟି କି କେନ୍ଥିରେ ଖାଇବାର୍ ଲାଗି ଚାହୁଁଛନ୍ ବେଲେ ଟିକେ ଗ୍ରେଭି କରବେ। ମୁଇଁ ରୁଟିରେ ବନେଇଛେଁ, ହେଥିର୍ଲାଗି ଏଟାର୍ ଉପରେ ଲୌକିର ପାଣିଟା କର୍ଣ୍ଣଫ୍ଲୋରର ପକେଇଦେମି। ଆଉ ବେଶୀ ଆଉ ନାଇଁ ଘାଣ୍ଟବେ ଏଟାକେ, ନାଇଁ ହେଲେ ବଲ୍ସ ଯାକ ସବୁ ବିଲି ଯିବା। ଆଉ 2 ମିନିଟ୍ ବାଗି ଏଟାକେ ଘୁଡ଼େଇ ଦେବେ, ଟିକେ ମିକ୍ସ ହେବା ବୋଲିକିନା ତାର ଫ୍ଲେଭରଟା। 1.5-2 ମିନିଟ୍ ହେଇଗଲାନ, ଏବେ ଆମେ ଦେଖମା। ଦେଖୁନ୍, ପାଣି ସବୁ ଶୁଖି ଯାଇଛେ ଆଉ ବହୁତ ବଢ଼ିଆ କରି ସବୁଆଡ଼େ ରହିଯାଇଛେ। ଏବେ ଆମର ମଞ୍ଚୁରିଆନ ରେଡ଼ି ହେଇଗଲା। ଆପଣଙ୍କ ପାଖେ ଯଦି ଧନିଆ ପତ୍ର କି ସ୍ପ୍ରିଙ୍ଗ ଅନିଅନ ଯେନ୍ଟା ବି ଥିବା, ସେଟା ଏଥିରେ ଦେବେ। ମୋର୍ ପାଖେ ଏବେ ଆଭେଲେବୁଲ୍ ନାଇଁନ, ମୁଇଁ ହେଥିର୍ ଲାଗି ନାଇଁ ଦେଇ। ଏବେ ଗ୍ୟାସ୍‌କେ ବନ୍ଦ କରିଦେମା ଆଉ ଏଟାକେ ଗରମା ଗରମ ଆମେ ସର୍ଭ କର୍ମା। ଆପଣମାନେ ଏଟାକେ ଇଭିନିଂ ସ୍ନାକ୍ସରେ ବି ଖାଇପାରବେ। ଦେଖୁନ୍, ବହୁତ ବଢ଼ିଆ ହେଇଛେ ଆଉ ବହୁତ ବଢ଼ିଆ ଟେଷ୍ଟ ବି ଲାଗବା। ଦେଖୁନ୍, କେତେ ବଢ଼ିଆ ହେଇଛେ ନା ତାର କଲର୍, ଆଉ ସ୍ମେଲ୍ ବି ବହୁତ ବଢ଼ିଆ ହଉଛେ। ଆପଣମାନେ ବନାବେ ଆଉ ମତେ କମେଣ୍ଟ। କମେଣ୍ଟରେ ସିଓର କହେବେ କେନ୍ତା ଲାଗଲା ଯେ। ଦେଖିଲେ ଆପଣମାନେ, ମୁଇଁ କେନ୍ତା କରି ଲୌକିର ମଞ୍ଚୁରିଆନ ବନାଲି ଯେ, ଆପଣମାନେ ବି ଏନ୍ତା କରି ବନାବେ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଆଉ ଯାହାକେ ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ଭିଡ଼ିଓକେ ଆପଣଙ୍କର ଫ୍ରେଣ୍ଡସ୍, ରିଲେଟିଭ୍ସ ଭିତରେ ସେୟାର କରବେ ଆଉ କମେଣ୍ଟ କରବେ। ଯେନ୍ମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେମା ଆମେ ନେକ୍ସଟ ରେସିପି, ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ।